चलेगा। ଭିଡିଓ ବନେଇଲା ପିଲା। ସୁକେଶ ପିଲାର ମେହନତ ଆପଣମାନେ ଦେଖିପାରୁଥିବେ। ଏସେନ୍ ଆମେ ଆନିଯିମୁ ଗଣେଶ, ତ ପିଲା ବହୁତ ୟାର, ଇ ବାବୁର କଥା କାଣା କହେମି, ଖୁବ୍ ମେହନତିଆ ଲୋକ୍ ଏ। ଆରୁ ଇନେ ସବୁ ଯେତେ ଗାଣ୍ଡୁ ମାନେ ଅଛନ୍, ଇମାନଙ୍କର କଥା ଛାଡ଼। ପୁଡ଼ିଆ ଗୁଟେ ଗୁଟେ ଖାଇଛନ୍ ଆରୁ। ପୁଡ଼ିଆ ଗୁଟେ ଗୁଟେ ଖାଇଛନ୍। ଫୁଲ୍ ଦେଖ କେନ୍ତା ଦିଶୁଛେ ଯେ ଖତରା। ବଢ଼ିଆ ଦିଶବା। ରିଙ୍କୁର ମୋବାଇଲ୍ ଇନେ ଘିଚଲେ ନ ଦିଶବା। ନି ଦିଶବା, କ୍ୟାମେରା ସେ ଘିଚଲେ। ନି ଦେଖା। କର ବେଗ୍ ବାହାର କର। ଦେବା କେଁ? ମାଗ। ମାଗ। ତରଣକେ ଜଗବା ଲୋକ ଆଇଛେ, ଦେଖୁତା ହେ। ବସ୍। ହଁ, ମାମୁ, ମାମୁ। ବଡ଼ି ଦୋଲା ସୋଲା। ମୁଣ୍ଡା ବାଲେ ଆରୁ ଗମ୍ହାରୀ ବାଲେ ହେନ। ଠିକ୍ ଅଛେ, ଚଲ ଧର। ତ ଆମର୍ ଗଣେଶ ପୂଜା ଫାଇନାଲି ଇଟା ଆସିଗଲା, ଗଣେଶ ଆନି ଯାଇଥିଲୁ ଆମେ। ଆର୍ କେନ୍ ହେଲା ରେ? ଆର୍ ଦେଖ। 10,000 ଟଙ୍କା ଗଣେଶ ହେ। ଆଉ ଏନ୍ତା ଛୋଟିଆ ମୋଟିଆ ଗଣେଶ ତ ନୁହେଁ ଏକା। ଦେଖ, ଆମର ପାର୍ଟନର ଟିକେ, ମୋବାଇଲ ପାର୍ଟନର। ଆଉ କାହାକେ ଦେଖାମି? ବାକି ଲୋକ୍ ମନକେ ତ ଦେଖେଇଛେଁ ନା, କାଣା ଦେଖାମି ତମକୁ? ଉପରେ, ଉପରେ।